ଚ୍ୟାନେଲକେ। ଆଜି ଆମେ ଚର୍ଚ୍ଚା କର୍ମା ଆମର ପଶ୍ଚିମ ଓଡ଼ିଶାର କଲା ଓ ସଂସ୍କୃତି ଡାଲଖାଇ ନାଚ ଉପରେ। ସମିଆର ଉଢ଼ାରେ ସତ୍‌ଟା ଲୁକି ଯାଏସି। ଆମେ ଇତାର ପଛାଡ଼େ କେନ୍ ରହସ୍ୟଟା ଅଛେ ଜାନି ନା ପାରୁ। ଇ ନାଁଟା କେନ୍ ଆଡ଼ୁ ଆସ୍ଲା, ଡାଲଖାଇ କହେଲେ କାଣା, ଇତାର ପଛାଡ଼େ କେନ୍ ରହସ୍ୟଟା ଅଛେ, ଆଜି ଆମେ ଇତାର ଉପରେ ଚର୍ଚ୍ଚା କର୍ମା। ହଁ ଆଜ୍ଞା, ଡାଲଖାଇ ହଉଛେ ଡାଲ୍ ଆଉ ଖାଇ। ଯାହାର ଗଛର ଗୁଟେ ଡାଲ୍ ବି ସବୁ ରୋଗ୍, ବାଗ୍, ପୋକ୍, ଜୋକ୍‌କେ ଖାଇନେସି, ସେ ହଉଛେ ଡାଲଖାଇ। ଡାଲଖାଇ ହଉଛେ ଆମର୍ ଇଷ୍ଟ ଦେବୀ, ଆମର୍ କୋଶଲେଇ, ଆମର୍ ବୁଢ଼ୀ ମାଇ, ଆମର୍ ସିମେଲ୍ ତଲିଆନ୍, ମା ଦଶଭୁଜା ଦୁର୍ଗତି ନାଶିନୀ ମା ଦୁର୍ଗା, ମା ସମଲେଇ, ଯେ କି ତାର୍ ଛତର୍ ତଲେ ଆମକୁ ସବୁବେଲେ ଡାବି କରି ରଖିଛେ, ସେ ହଉଛେ ଡାଲଖାଇ, ଆମର୍ ସମଲେଇ। ମାନ୍ୟତା ଅଛେ ଯେ ଚାଷୀ ଭାଇମାନେ ଦଶରା ମାସେ ଧାନ୍‌କେ ପୋକ୍ ଜୋକ୍‌ନୁ ବଞ୍ଚାବାର୍ ଲାଗି ବୋଲି ଡାଲଖାଇ ଦେବୀକେ ବନ୍ଦାପଣା କରସନ୍, ପୂଜା କରସନ୍। ଆଉ ଭାଇମାନକର୍ ମଙ୍ଗଲ କାମନା କରବାର୍ ଲାଗି ଭାଇ ଜିଇଁଥା ବୋଲି ବହେନ୍‌ମାନେ ଦୁର୍ଗାଷ୍ଟମୀ ବେଲେ ଭାଇ ଜିଉଁତିଆ କରସନ୍। ଇ ଡାଲଖାଇ ଦେବୀକେ ପୂଜା କରସନ୍। କୁଆଁର୍ ପୁନେଇଁ ବେଲେ କୁଆଁରୀ ଟୁକେଲ୍‌ମାନେ ତାକର୍ ମନର୍ ରସିଆକେ ପାଏବାର୍ ଲାଗି ଡାଲଖାଇ ଦେବୀକେ ପୂଜା କରସନ୍। ଡାଲଖାଇଟା ଆମର୍ ଶାସ୍ତ୍ରରୁ, ଆମର୍ ରାମାୟଣ ମହାଭାରତରୁ ତାର୍ ଗୀତ୍‌ଟା ଆସିଛେ। ରସରକେଲି, ମାଏଲାଜଡ଼, ଜାମୁଡାଲି, ଇତାର୍ ଗୁଟେ ଗୁଟେ ଅଂଶମାନେ। ଆପଣମାନେ ଦେଖିଥିବେ ଯେ ଡାଲଖାଇ ନାଚ୍ ବେଲେ ଢୁଲିଆ ଢୋଲ୍ ବଜାସି ଆଉ କୁଆଁରୀ ଟୁକେଲ୍‌ମାନେ ସଜେଇ ହେଇକରି, ଖନେ କରିଆ ପକେଇକରି, ଅଁଟା ମଲକେଇ ମଲକେଇ ସମ୍ବଲପୁରୀ କପଟା ପିନ୍ଧିଥିସନ୍ ଆଉ ତାଙ୍କର୍ ଯେନ୍ ନାଚିଟା ଅଛେ, ବହୁତ ମନଟା ମୋହି ନେସି। ସେମାନେ ବେକେ ଖଗଲା, ବାଲେ ବେଲକଢ଼ି, ନାକେ ନାକଫୁଲି, ହାତେ କତ୍ରିଆ ବନ୍ଦ୍ରିଆ, ବାହାଁଥି ଟାଡ଼ ବାହାସୁତା, ଗୁଡ଼େ ପଏଁରି, ବିଛିଆ, ଅଁଟାଥି ଗୁଞ୍ଚି ପିନ୍ଧିକରି ବହୁତ ବଢ଼ିଆ ଭାବେ ଆମର୍ ଡାଲଖାଇ ନାଚ୍‌କେ ପ୍ରଦର୍ଶନ କରସନ୍। ବହୁତ ମନଲୋଭା ଏ ଇ ଡାନ୍ସଟା। ଆଉ ଆମର୍ ଢୁଲିଆ ମଝି ମଝି ଟପା ମାରୁଥିସି। ତ ଯେତେବେଲେ ଡାଲଖାଇ ଉପରେ ଚର୍ଚ୍ଚା ହଉଛେ, ତ ଆମେ ଆମର୍ ବରଗଡ଼ ଜିଲ୍ଲାର ବିଜେପୁର ବନପାଲି ଗାଁର ଗୁରବାରୀ ମିର୍ଦ୍ଧାକେ କେନ୍ତେ କରି ଭୁଲି ପାରମା? ହଁ ଆଜ୍ଞା, ଗୁରବାରୀ ମିର୍ଦ୍ଧା, ଯିଏ କି 1968 ମସିହା ବେଲେ ଯେତେବେଲେ ସାଧାରଣତନ୍ତ୍ର ଦିବସ ହେଇଥିଲା, ସେତେବେଲେ ଆମର୍ ଇନ୍ଦିରା ଗାନ୍ଧୀ ପ୍ରଧାନମନ୍ତ୍ରୀ ଥିଲେ। ଆଉ ଯେତେବେଲେ ଆମର୍ ଓଡ଼ିଶା ତରଫରୁ ନୃତ୍ୟ ପ୍ରଦର୍ଶନ କରାଗଲା, ସେତେବେଲେ ଗୁରବାରୀ ମିର୍ଦ୍ଧା ଆଉ ତାକର୍ ଟିମ୍ ଆମର୍ ଇନ୍ଦିରା ଗାନ୍ଧୀଙ୍କୁ ଘଣ୍ଟେ ତକ୍ ଷ୍ଟେଜରେ ନଚେଇଥିଲେ। ତାଙ୍କର୍ ଅବଦାନ ଆମର୍ ପଶ୍ଚିମ ଓଡ଼ିଶାର ଲାଗି ବହୁତ, ବହୁତ ସରାହନୀୟ ଏ। ତ କିନ୍ତୁ ଏତେ ବଡ଼ ଗୁଟେ କଳାକାର, ତାଙ୍କର୍ ଜୀବନଟା ଦାଦନ ଖଟିକରି ପଲେଇଗଲା 500 ଟଙ୍କା ଭତ୍ତା ନେଇକରି। ଭଗବାନ ତାଙ୍କର୍ ଆତ୍ମାକେ ଶାନ୍ତି ପ୍ରଦାନ କରୁନ୍। ଆଉ ତାଙ୍କର୍ ଅବଦାନ ଆମର୍ ପଶ୍ଚିମ ଓଡ଼ିଶାର ଲାଗି ବହୁତ ଅଛି। ଆଜିର୍ ଲାଗି ମୁଇଁ ରହୁଛେଁ। ଆଉ ଥରେ ନେକ୍ସଟ ଟପିକ୍ ରହେବା ଆମର୍ ପଶ୍ଚିମ ଓଡ଼ିଶାର କଲା ଆଉ ସଂସ୍କୃତି ଉପରେ କିଛି। ତ ସେତେବେଲେ ଯାଇକି ମତେ ବିଦାୟ ଦଉନ୍। ନମସ୍କାର।